ହାଏ ଫ୍ରେଣ୍ଡସ୍, ଆଜି ମତେ ନୂଆ ଜିନିଷ୍ ଗୁଟେ ରୋଷେଇ କରବାର୍ ଲାଗି ମିଲିଛେ, ଯେନ୍ଟା କି ଆମର୍ ଗାଁ ଗହଲିର ବହୁତ ଫେମସ୍ ଜିନିଷ୍ ଏ। ତ ଚାଲୁନ୍ ଦେଖମା ଫୁଲ୍ ରୋଷେଇ ଭିଡିଓ। ସେଟା ହଉଛେ ଝୁନଗା। ତ ଆଜି ମୁଇଁ ଝୁନଗା ଦେଲ୍ ରୋଷେଇ କରମି। ପହେଲା ତ ଝୁନଗାକେ ଭାଜି ଭୁଜା କରି ଦଲି ଦେଲି, ଦଲି ଦେଇକରି ପାଛ୍ରି ଦେଇକରି ରେଡି କରିଦେଲି। ତାପରେ ମୁଇଁ ହଲ୍ଦି ପାଏନ୍ ବସେଇଦେଲି। ହଲ୍ଦି ପାଏନ୍ ଯେନ୍ତା ଖଲ୍ ଖଲ୍ ଡବ୍ ଡବ୍ ଡବକିଗଲା, ଦେଲ୍କେ ଧୁଇ ଧୁଆ କରି ଲଗେଇ ଦେଇକରି ନୁନ୍ ଟିକେ ସେଥି ଲଗେଇଦେଲି। ତାପରେ କିନି ଅମୁତମଡ଼ା ଫାଲେ ଆଉ ପାତଲଘଣ୍ଟା ତିନିଟା ଲଗେଇଦେଲି। ଆପଣମାନେ ଯଦି ଚାହେଁବେ ବେଲେ ଏଥି ବେଗନ୍ ବି ଲଗେଇ ପାରବେ, ବେଗନ୍ ଲଗାଲେ ବି ତାର୍ ଟେଷ୍ଟ ବହୁତ ଭଲ୍ ଆଏସି। ତାପରେ କିନି ଏଟା ଘାଣ୍ଟି ଘୁଣ୍ଟା କରି ଡବକିବାର୍ ଲାଗି ଛାଡ଼ିଦେଲି। ଦେଲ୍ ତ ଟିକେ ହେନ୍ତେ ହି ଲେଟ୍ ଲାଗ୍ସି, ଜଲ୍ଦି ନି ହୁଏ। ତ ଆପଣମାନେ ଝୁନଗା ବେଲେ ଜାନିଛନ୍ କିନି, ଆରୁ ଇଟା କେନ୍ କେନ୍ ମାସେ ମିଲ୍ସି, ଆଉ ଇତାର୍ ତୁନ୍ କିଏ କିଏ ଖେଇଛନ୍, ତାର୍ ସ୍ୱାଦ୍ କେନ୍ତା ଲାଗ୍ସି ଯେ ସିଓର କମେଣ୍ଟରେ କହେବେ। ତ ଫାଇନାଲି ସିଝି ଆସ୍ଲାନ, କହଁରି ଯାଉଛେ ଆମର୍ ଘର୍, ଦେଖିକରି ତ ମୋର୍ ଲାହା ଥିପି ଗଲାନ, ଖା ଖା ଲାଗିଗଲାନ। ତ ଇଟା ସିଝି ଗଲାନ, ହେଇଗଲାନ ଆମର୍ ଦେଲ୍ ରେଡି। ତ ଇଟାକେ ଆମେ ସୁର୍ସୋ ଆଉ ଲେସୁନ୍ ଆଉ ମିର୍ଚା ଦେଇକରି ପରଝି ଦେମା, ପରଝି ଦେଇକରି ଭଲ୍ସେ ଘାଣ୍ଟି ଦେମା ଟିକେ। ତ ଇଟା ହେଇଗଲାନ ବେଲେ ଇଥି ଅସଲ୍ ଜିନିଷ୍ ଦେବାର୍ ରହିଗଲା, ସେଟା ହଉଛେ ଆମର୍ ଧନିଆ ପତର୍। ଧନିଆ ପତର୍ ଦେଇଦେମା। ତ ଫାଇନାଲି ଆମର୍ ଦେଲ୍ ରେଡି ହେଇଗଲା, ଝୁନଗା ଦେଲ୍। ତ ମୋର୍ ଭିଡିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍, ସବସ୍କ୍ରାଇବ୍ କରବାର୍ ନି ଭୁଲବେ। ରହିଲି।